ଓଁ ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପିତାମକ ସ୍ୱୟଂ ଶ୍ରମ ସଜଳ ଜଳ ଦମ ଶ୍ୟାମଣ ହାସ୍ୟ ବକ୍ରମ ପୂର୍ଣ୍ଣ ବ୍ରହ୍ମ ସଦେ ବିହୃଦିତಂ ନନ୍ଦ ସୁନ ପରେଶಂ ରାଧାକାନ୍ତಂ କମଳ ନୟନಂ ଚିନ୍ତୟତ ମନ ମେ। କଙ୍କାଳୀ କାଳ ରୂପା କଳ କଳ ସହିତା ଭୈରବୀ ଭୀମା ରୂପା ରୁଦ୍ରମ ରୁଦ୍ରମ ସହିତା ହନ ହନ ଦହନ ବ୍ରହ୍ମ ଭୂମି ବିହନ୍ତି ତମ। ଆଚ୍ଛା। କାଳିକାଖ୍ୟାନ ସୀତମ ହୃଦୟ କାଳ କେତେ ଗମା କାଲି କାଲି ନମୋ ନମଃ। ଶ୍ରୀକୃଷ୍ଣಂ କରୁଣା କର୍ମାରାଧପତି ସୁନ୍ଦରಂ ଶ୍ୟାମ କାମ ଯଦ ପ୍ରସନ୍ନ ବଦନ ବଂଶୀଧରା ମୋହନ। ଆଚ୍ଛା। ଭାଳେ ଚନ୍ଦନ ଗିରିନ୍ଦୁ ବିନ୍ଦୁ କରେ ରସା କୁଣ୍ଡଳಂ ବିଦ୍ୟାଙ୍ଗମ୍ବର ଭୂଷିତಂ ନଟବର। ଆଚ୍ଛା। ତ୍ରିଲୋକ୍ୟନାଥ ଭଜେ। ହରି ହେ ତାରି ତାରି ହେ ତାରି ନାରି ନାନା, ତା ନାରି ତାରି ନାରି ତାରି ନାନା। ତାରି ତାରି ନାରି ତାରି ନାରି ନା। ତାରି ତାରି ନାରି ତାରି ନାରି ନା। ତାରି ନାରି ତାରି ନାରି ନାରି ନା, ତା ନାରି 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 ନା। ତା ନାରି ନାରି ନା, ତାରି ନାରି ନା ନା, ତାରି ନା ନା, ତାରି ନା ନା ହେ। ତାରି ତାରି ନାରି ତାରି ନା ନା, ତାରି ନା ନା ହେ। ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆଗେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆଗେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଦୀନ ଜନ ବନ୍ଧୁ ଦୁଃଖ ପାସରା ରଙ୍ଗିଆ ମନମୋହନ। ଇନ୍ଦ୍ର ଦର୍ପ ହାରି ଦେବା ଗୀତାରି ନାରାୟଣ ନାରାୟଣ ହେ। ହରି ଗିରି ଗୋବର୍ଦ୍ଧନ ଧାରୀ ଦୀନ ବନ୍ଧୁ ହେ। ହରି ହେ ଜୟ ଶ୍ରୀ ଜୟ ଗୋବିନ୍ଦ ଗୋବିନ୍ଦ, ଆହେ ଦୀନ ଜନ ବନ୍ଧୁ ପରମାନନ୍ଦ। ଆଗେ ଆନନ୍ଦ କନ୍ଦ ଗୋପୀ ଜନ ବନ୍ଧୁ, ଆଗେ ଆନନ୍ଦ କନ୍ଦ ଗୋପୀ ଜନ ବନ୍ଧୁ। ତୁମେ ନ ଶୁଣିଲେ କୃପା ସିନ୍ଧୁ ସରିଗଳି ଭବ ଜଳି। ଇ ମାୟା ସଂସାରରୁ ଭବ ପାରି କରୁ ଦୀନ ବନ୍ଧୁ, ଦୀନ ବନ୍ଧୁ ହେ। ଆଜି ମାଗୁଛି କୃପାରୁ ଦୀନ ବନ୍ଧୁ ହେ। ସଖା, ଆଜ ଆଜି ସର୍ବପ୍ରଥମରେ କାହାକେ ଡାକିଦେଲା ମାନେ ଡାକ୍ତର ଶୁନବେ। ସର୍ବପ୍ରଥମ ତ ପିଲା ମାକେ ଡାକମା ଆମେ। ମାକେ ଡାକମା। ମାର ଯେ ଖୁତକୁଡ଼ା। ବାପର ଯେ ସୁନାମୁଡ଼ା ବଏଲା। ମା ଜାନସି ଝିଅର କଥା। ବାପ ଜାନସି ପୁଅର କଥା। ବାବୁରେ, ଆଇ ସେମାନଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। ନି କି ନି? ବତରେ ବତରେ ଯିମା। ବାବୁରେ, ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦମା ବତାଇ ଦେବୁ। ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦମା ବତାଇ ଦେବୁ। ମାଗ ଭାବି ଭାବି ପଦ ସାରଳା ଦାସ, ମାଗ ଭାବି ଭାବି ପଦ ସାରଳା ଦାସ। ଆର୍ ଭାରତ କାହାଣୀ କଲେ ପ୍ରକାଶ ମା ଭବେ ଉଡ଼ାଇଲୁ ଯଶ। ଆଜି ସେହିପରି ଦୟା ମା କରିଥିବୁ ମତେ। ଆଜି ସେହିପରି ଦୟା ଗୋ ମା କରିଥିବୁ ମତେ। ସୁରେଶ୍ୱରୀ ଗୋ ମା, ମାହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ମା, ଗ୍ରାମ ଦେବୀଟା ବିପିନ ବିଳାସ। ସୁରେଶ୍ୱରୀ ଗୋ ମା, ମାହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ଇଟା ବିପିନ ବିଳାସ। ବାବୁରେ, କବି 12 ସ୍କନ୍ଧ ଭାଗବତ 11 ସ୍କନ୍ଧରେ ଏକ ପଦୀ ପଦ ଲେଖିଲେ କାଁ ବୋଲି? ଲେଖିଛନ୍। କାଁ ବୋଲି ଲେଖିଛନ୍? ଭକ୍ତିରେ ପ୍ରୀତି ନାହିଁ ଯାର। ସେ କେବେ ପାଇବ ମୋ ପର ବୋଲିଥିବା। ଭକ୍ତି ନି ଥିବାର ମନ୍ଦିରକେ ଆଇବୁ, ଏ 100ଟା ନଡ଼ିଆ ଧରିକିରି କାଣା ଶୁନବେ କେ? କିଛି ନି ଶୁନ। ବାବୁରେ, ସେ ଆମର ଅର୍ଚ୍ଚିତା, ସେଇ ଶିଶୁ ପୁତ୍ରୀକି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ଏହିପରି ସେ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧରନ୍ତୁ ଦେବାର। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଘନିୟନ୍ତୁ ଆନନ୍ଦ ଦେବାର। ବାବୁରେ, କବି ଏକ ପଦ ଲେଖିଛନ୍। ସତ୍ୟ ଧର୍ମରତ ନିତ୍ୟମ ତୀର୍ଥନାୟମ ଶ୍ରେୟଃ ନଦନ୍ତି ଦେବତା ସର୍ବେ ସତ୍ୟମ ସତ୍ୟ ପର ନରଃ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ, ଯେକୌଣସି ଜାଗାରେ ସ୍ମରଣ କଲେ ବି ଶୁନସନ୍। ତ ବାବୁ, ଏଇ ସେ ମାଙ୍କର ଚରଣାରବିନ୍ଦରେ ସେବା କରି ଆମେ ଆଗକେ ଯିବାକେ ପଡବା। କେନ୍ତା ବତରେ ଯିମା? ଦିନଟେ ଉଦ୍ଧବ ଭଜଲେ କୃଷ୍ଣକୁ, ହେ ପ୍ରଭୁ, ତମକୁ ମୁଇଁ କେନ ପାଏମି? ଆଚ୍ଛା। ଯେ ଉଦ୍ଧବକେ କହିଲେ କୃଷ୍ଣ, ହେ ଉଦ୍ଧବ, ଯେଉଁ ଜାଗାରେ ନାମ ସଂକୀର୍ତ୍ତନ ହୁଏ, ଯେଉଁ ଜାଗାରେ ମୋର ନାଁ ଗାନ ଯେତେବେଳେ ଗାନ କରନ୍ତି, ଗାଆନ୍ତି, ଯେଉଁ ଜାଗାରେ ମୋର ନାଁରେ ବସିକିରି ବୈଠକି କରନ୍ତି, ସେଉ ଜାଗାରେ କୃଷ୍ଣକୁ ପାଇବ। ବାବୁରେ, ସଖା, ତେଣୁକରି ଆହା ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ, ଆହେ ପଦୁ ବୋଲୁଛି ମକରନ୍ଦ, ଆହେ ସେ ମକରନ୍ଦ ପାନ କରି ହେଳେ ତରିବେ ବ୍ରଜନାରୀ। ସେ ବ୍ରଜନାରୀଙ୍କ ବ୍ରଜରେ ଆହା ମୋ ମନ ଥାଉ ନିରନ୍ତରେ, ମୋ ମନ ନିରନ୍ତରେ ଥାଉ। ହେ କୃଷ୍ଣ ବୋଲି ଜୀବ ଯାଉ, ହେ କୃଷ୍ଣ ବୋଲି ଯାଉ ଜୀବ, ଆହା ମତେ ଉଦ୍ଧାର ରାଧା ମାଧବ। ବୋଲ ବୃନ୍ଦାବନ ବିହାରୀ ଲାଲ କି। ବାବୁରେ, ସେଇ ପ୍ରକାରେ ସେଇ ଭଗବାନଙ୍କୁ ଯଦି ସ୍ମରଣ କଲେ, ଭକ୍ତି ଥିବାର କଥା, ବିଶ୍ୱାସ ଥିବାର କଥା। ତ ସଖା, ଏଇ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। ମାକୁ ଯଦି ନି ଡାକବା ବୋଲେ ଆମେ କାଣା କର୍ମା ବୁଆ? କାଁ କରି ପାରବା ନି କି? ମାତା ଆଦି ଶକ୍ତି ମାହେଶ୍ୱରୀ ଗୋ, ମାତା ଆଦି ଶକ୍ତି ମାହେଶ୍ୱରୀ ମା, ହେ ତୋର ଗମ୍ଭୀରାରୁ ଆଗୋ ବାହାରି ଆ ବାହାରି, ହେ ତୋର ଗମ୍ଭୀରାରୁ ଆମା ବାହାରି ଆ ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆଗୋ ବାହାରି ଆ ବାହାରି। ଗମ୍ଭୀରାରୁ ଆମା ବାହାରି, ବାହାରି। ଆର୍ ନୁହେଁ କା ତୁଇ ମଙ୍ଗଳା, ମର୍ ବେଳକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଳକେ ହେଉଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମର୍ ବେଳକେ କରୁଛୁ ହେଳା। ଆର୍ ନୁହେଁ କା ତୁଇ ମାହେଶ୍ୱରୀ, ମର୍ ବେଳକେ ହେଉଛୁ ଭାରି। କୋଡ଼ିରା କା ବସା ମୁଡ଼ିଆ ମାରି ଗୋ। କୋଡ଼ିରା କା ବସା ମୁଡ଼ିଆ ମାରି ଗୋ। ହେ ତୋର ଗମ୍ଭୀରାରୁ ଆଗୋ ବାହାରି, ବାହାରି। ଗମ୍ଭୀରାରୁ ଆମା ବାହାରି, ବାହାରି ଗୋ, ବାହାରି। ବାବୁରେ, ଆଗୋ ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଯିବ ମୋର୍ ସରି ଗୋ ମା। ଅପମାନେ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ଆର୍ ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଯିବ ମୋର୍ ସରି ଗୋ ମା। ଅପମାନେ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ଡାକୁଛେଁ ମୁଇଁ କୁଲ କୁଲା ଖାଇ ଗୋ। ଡାକୁଛେଁ ମୁଇଁ କୁଲ କୁଲା ଖାଇ ମା। ତୋର ଗମ୍ଭୀରାରୁ ମା ଗୋ ଆ, ମା ଗୋ ଆ ବାହାରି। ଗମ୍ଭୀରାରୁ ଆ, ମା ଗୋ ଆ, ମା ଗୋ ଆ ବାହାରି। ବାବୁରେ, ସେ ଆମର ବୈକୁଣ୍ଠ ଆଜ୍ଞା, ଯେନ୍ଟା କି ଆମେ କିଛି ଦିନ ପୂର୍ବରେ ତାଙ୍କର ଗାଁରେ ପ୍ରୋଗ୍ରାମ କରିଥିଲୁ, ସେଙ୍କର ଆଶୀର୍ବାଦରେ ସେ ପ୍ରୋଗ୍ରାମ ହେଇଥିଲା। ସେ ଆଜ୍ଞା ସେ କିଛି ସମ୍ମାନ ସହିତ କିଛି କଳାକାର ମହତ୍ଵ ରଖିଛନ୍ତି। ସେ ମା ସୁରେଶ ମାହେଶ୍ୱରୀ, ସେ ରାଧାକୃଷ୍ଣ ସେ ଆଜ୍ଞାଙ୍କର ଚଳାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଏକବାର। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ଆନନ୍ଦ ଏକବାର। ଏହିପରି ରାଧାକୃଷ୍ଣଙ୍କର ପ୍ରେମ ଲୀଳା ଲାଗିଥାଉ ଆନନ୍ଦ ଏକବାର। ଆଉ ଏକବାର। ବାବୁରେ, ଛୁଆ ଯଦି କାନ୍ଦୁଥିଲେ ମାର ଜୀବନ ସହି ନି ପାରେ। ନିଜର କାମ ଧନ୍ଦା ଛାଡ଼ି କରି ମା ଦୌଡ଼ି ଆଇବା, କାଁ ହେଲା ମୋର ଛୁଆ ବୋଲି କରି। ତୁଇ ଯେନ୍ତା କାନ୍ଦୁ ମା ଦୌଡ଼ି ଆଲେ। ବାବୁରେ, ଆଗ ଛୁଆ କାନ୍ଦୁଥିଲେ ମା କେ ଚିଆସି, ଆର୍ ଲୁହ ପୁଛେ କାନି ଧରି ଗୋ ମା। ଆର୍ ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଯଦି ଛୁଆର ଦୁଃଖ ଯଦି ମା କେ ନି ଚାହୁଁଛେ, କେତେବେଲେ ବି ସେ ମା ହେବାର ଯୋଗ୍ୟ ନାଇଁ ନ। ବାବୁରେ, କାଁ ହେଲା ମୋର୍ ଛୁଆ ବୋଲି ଉଲ୍ଟି ଦେଖବାର କଥା। ହେନ୍ତା ଆଜି ସେ ମୋର୍ ମା, ଯେ ମୋର୍ ମା ଲାଗି ଆଜି ଏଇ ଜାଗାରେ ପ୍ରୋଗ୍ରାମ ହେଇଛେ, ସେ ମାଙ୍କର ଆଶୀର୍ବାଦ ହେତୁ ବାବୁରେ, ଆମେ ଆଗରୁ ବି ହେଇଥିତା, କିଛି ଘଟଣା ଘଟି ଯିବା ହେତୁ ଆମେ ନାଇଁ କରିପାରି। ତ ସେ ମାଙ୍କର ଆଶୀର୍ବାଦରେ ଏହି ପ୍ରୋଗ୍ରାମଟା ହେଇଛେ, ସେ ମାଙ୍କର ଲାଗି ହିଁ ହେଇଛେ। ବାବୁ, ସେ ମାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଏହି କଳାକାର ପ୍ରତି ତଥା ଆମ ଟାର୍ଗେଟ ଟିମରେ ଥାଉ ଆନନ୍ଦ ଏକବାର। ଏହିପରି ଭଲ ପାଇବାର ଥାଉ ଆନନ୍ଦ ଏକବାର। ତାଙ୍କର ସବୁ କିଛି ମନସ୍କାମନା ପୂର୍ଣ୍ଣ କରନ୍ତୁ ସେ ମା ଦକ୍ଷିଣକାଳୀ ଆନନ୍ଦ ଏକବାର। ଆଗ ଛୁଆ କାନ୍ଦୁଥିଲେ ମା କେ ଚିଆସି, ଲୁହ ପୁଛେ କାନି ଧରି ଗୋ ମା। ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ବିପିନ ବୋଲେ ଗଲେ ଡଉଲି ଗୋ। ବିପିନ ବୋଲେ ଗଲେ ଡଉଲି ମା। ହେ ତୋର ଗମ୍ଭୀରାରୁ ଆଗ ବାହାରି ଆ ବାହାରି। ଗମ୍ଭୀରାରୁ ମା ବାହାରି ଆ ବାହାରି ଗୋ, ଆ ବାହାରି। ବାବୁରେ, ଏନ୍ତା କରି ମାକେ ସକାଳ ବେଲା ହେଲେ ନାଇଁ ଶୁନ। ତ ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। କେନ୍ତା ବାଟରେ ଯିମା? ଏ ନବରଙ୍ଗିଆ ନଟବର, ହେମିତ ଘନ କାଲି ଗାରେ, ନବରଙ୍ଗିଆ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ଦେବକୀ ବୋଲୁଛେ କୃଷ୍ଣ ମୋର ପିଲା, ଆରେ ଯଶୋଦା ବୋଲୁଛେ କୃଷ୍ଣ ମୋର ପିଲା। ହେଲେ କୃଷ୍ଣ କାର ଲାଗି ଜନ୍ମ ହେଇଛନ୍? ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ହେଲେ ମୁଇଁ କାର ଲାଗି ଜନମ ପିଲା ଜାନଛ? ହେଲେ ମୁଇଁ ରାଧା ରସିକା ରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ଦିନଟେ କାଣା ହେଇଥିଲା? ଆହା, ପ୍ରଭାତ ତୀର୍ଥରେ ଦେବକୀ ବଏଲା, ମୋର ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର ପିଲା କେରେ, କେ ନେବ ମୋର ଠାନୁ? ଦେବକୀ ବୋଲୁଛେ। କାଁ ବୋଇଲ, ବୋଲ? ବାବୁରେ, ଆମର ସେ ବିଷ୍ଣୁ ଖର୍ସିଲା ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କ ମା ସୁରେଶ୍ୱରୀ ମା ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ଆଉ ଏକ ବାର ବାବୁରେ, ପ୍ରଭାତ ତୀର୍ଥ ମାନେ ପ୍ରଭାତ ନଦୀ, ସେ ନଦୀକେ କେଡ଼େ ତୀର୍ଥ କରାଗଲା। ବାବୁରେ, ଯେତେବେଳେ ସେଇ ତୀର୍ଥ ଯେତେବେଳେ କରାଗଲା, ସେଇ ଜାଗାରେ ବରୁଣା ବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଯେ ସେ ଜାଗାରେ ମୋର ମା ଦେବକୀ ବି ଅଛେ, ଆର୍ ମୋର ମା ଯଶୋଦା ବି ଅଛେ। ଦେବକୀ ବୋଲୁଛେ କୃଷ୍ଣ ହେଟା ମୋର ପିଲା, ଆର୍ ଯଶୋଦା ବି ବୋଲୁଛେ କୃଷ୍ଣ ମୋର ପିଲା। ବାବୁରେ, ମୋର ଦୁହି ମା ମାଡ଼ ଲାଗନି କେଁ? ମାଡ଼ ଲାଗଲେ ଦୁଇଟା। ଆରେ ସେ ବୋଲୁଛେ ମୋର ପିଲା, ସେ ବୋଲୁଛେ ମୋର ପିଲା, ବୋଲେ ମୁଇଁ କାର ପିଲା ହେମି? କାର ପିଲା ହେବୁ, ଦୁଇଟା ଗୋଟା ହେବୁ କା ବୋଲଛେ। ଆରେ ଦୁଇ ଲୋକର ପିଲା ଯଦି ତ ମୁଇଁ, ତ ଦୁଇ ଲୋକର ପିଲା। ମୋର ମା ଦେବକୀ ମତେ ଜନ୍ମ କରିଛେ, ମୋର ମା ଯଶୋଦା ମତେ ପାଳନ କରିଛେ। ଆଚ୍ଛା, ଆଚ୍ଛା। ତ ବାବୁ, ଇ ସମୟକେ ମୋର ମା, ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ଆଚ୍ଛା। ସେଇ ଯଜ୍ଞ ସ୍ଥଳରେ ହେଲେ ଇ ସମୟକେ ନାରଦ ପହଞ୍ଚି ବୋଲେ, ଆରେ, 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 ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ଆକ୍ଚୁଆଲି କୃଷ୍ଣ କାର ପିଲା ଯେ ବାସ୍, ବାସ୍। ପରୀକ୍ଷା କର୍ମା ବୋଇଲେ। ପରୀକ୍ଷା କର୍ମା ବୋଲେ। କେନ୍ତା କରି ପରୀକ୍ଷା କଲେ? କେନ୍ତା କଲେ? ତୁଇ ମୋର ମା ଯଶୋଦା ବୋଲ। ହଁ, ମୁଇଁ। ହଁ। ଆରେ ହେଟା ମୋର ମା ଦେବକୀ। ହଁ। ଆଜି ପଡ଼ିଯା ପଏଣ୍ଟେ ଗଧେ। ବାବୁ, ହେଟା ମୋର ମା ଦେବକୀ, ଆର୍ ତୁମେ ମୋର ମା ଯଶୋଦା। ନାରଦ କାଣା କଲେ? ଆରେ ନାରଦ ବୋଇଲେ ମୋର କଥା ମାନି, ଆରେ ଦୁରିଆ ଦୁରିଆ ରହ, ଆରେ ଦୁରିଆ ନୁ ଯାର କ୍ଷୀରି ଯିବାରେ, ସେ ବୋଲବା ମୋର ପୁଅ। କୃଷ୍ଣକେ ମଝାମଝି ରଖିଦେଲେ। କୃଷ୍ଣ ନେକେ ଯାର କ୍ଷୀର ପାନରୁ କ୍ଷୀର ଯିବା, ସେ ତାର ପିଲା ହୁଏ। ହଁ। ହଁ, ହଁ। ବେଶ। ଇନେ ପରୀକ୍ଷା କରାଯିବା, ଅରିଜିନାଲ କୃଷ୍ଣ କାର ପିଲା ଆକ୍ଚୁଆଲି ଯେ। ନାଇଁ, ନାଇଁ, ପିଲା। ଯେ କେତେ ହାତ ଲେଖା ରହିଥିଲେ? 2-3 ହାତ ଲେଖା। ବାବୁରେ, ହେନ୍ତା ନୁହେଁ ସେ। ଆରେ ନାରଦ ବୋଇଲେ ମୋର କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର ଖିରି ଯିବା ରେ, ସେ ବଲବା ଆମର ପୁଅ। ଆରେ ତମ କି ପିଆଲା ଖିରି ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଜାନିଛେଁ, ବୁଢ଼ୀ ହେଇଥିଲା ନା, କାଣା କେ ଯିବା ଖିରି? ହେନ୍ତା ନୁହେଁସି। ବାବୁରେ, ସଖା, ଶୁନ, ଶୁନ। ସେ ମୋର ମା ଗର୍ବ କଲା ବୋଲିକିରି ତା ସ୍ତନରୁ କ୍ଷୀର ନି ବାହାରିଲା। ବାବୁରେ, କାଁ ବୋଲି ଗର୍ବ କଲା? ମୁ ଅର୍ଥ ହଉଛେ ଗର୍ବ। ମୁଇଁ ମାନେ ବୋଇଲେ ଗର୍ବ। ମୋର ପିଲା କୃଷ୍ଣ, ମୋର ସ୍ତନରୁ ପରେ କ୍ଷୀର ନି ବାହାରିଲେ। ମୋର ସ୍ତନରୁ ପରେ କ୍ଷୀର ନି ବାହାରେ। ହେ ଯଶୋଦା ପାଳନ କରିଛେ, ତା ସ୍ତନରୁ କ୍ଷୀର ବାହାରବା ପରେ, ଆର୍ ମୋର ସ୍ତନରୁ କ୍ଷୀର ନି ବାହାରିଲେ। ହେନ୍ତା ବୋଲି ଯେତେବେଲେ ଜିଦି ହେଇକରି ଯେତେବେଲେ ବାବୁରେ, ଯେତେବେଲେ ଗର୍ବ କରିଦେଲା, ତାର ସ୍ତନରୁ ଏକ ବୁନ୍ଦା କ୍ଷୀର ନି ବାହାରିଲା। କାଇଁ ବାହାରିବା? ଭଗବାନ ସବୁ ଶେଷ ଗର୍ବ ସହି ନି ପାର। ବାବୁରେ, କାହେ ଯେ ଜାଣିଛ? ଯେତେବେଲେ ସେ ମୋର ମା ଦେବକୀ, ଆରେ ଦେବକୀ ବେଲା କ୍ଷୀରି ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଏତକେ ହେଲା ଅରୁଗରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ଯାବ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ତା ସ୍ତନରୁ କ୍ଷୀର ନି ବାହାରିଲା, ଜଣେ ପାଳିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କେ? ଯଦି ବି 30-35 ବର୍ଷିଆ ହେଇଥିବା ବୋଲେ ବାହାରିବା ବି ବୁଆ। ହେନ୍ତା ନୁହେଁ ସେ। ଜୁଆନ ଅଛେ ପରେ। ଟିକେ ଜୁଆନ ଅଛେ। ହେ, ମୋର୍ ମା କାନ ବୁଢ଼ୀ ହେଇଗଲାନ, ତମେ ତ ମୋର୍ ମା ଜୁଆନ ଅଛ। ଜୁଆନ ଅଛେ, ମୋରଟା ଲମ୍ବେଇ ଦେଇ ପାରମି। ବାବୁରେ, ତେଣୁ କାଣା ହେଇଛେ? ଆରେ ରହି ଦହି କରି ଯଶୋଦା କହୁଛେ, ଆରେ ମୋର୍ ପିଲା ବଲୁଥିନି, ମୋର୍ ଖିରି ଘାଲା ଗିନୁ ଯିବା କରେ, ଲୁହ ସାମି ଘେନି। ହେ ପ୍ରଭୁ ନାରାୟଣ ବୈକୁଣ୍ଠପତି ନିରାକାର ସ୍ୱାମୀ, ହେ ପ୍ରଭୁ ଚତୁର୍ଭୁଜ ବାବୁ, ଯଦି ମୁଇଁ ପୁତ୍ର ସନ୍ତାନ ରୂପ ତମକୁ ପ୍ରାପ୍ତ କରି ପାଇଥିମି ବଏଲେ, ଆଚ୍ଛା, ଆଚ୍ଛା। ମତେ ଛଳନା ନାଇଁ କରବ ବୋଲି କରି ମୋର୍ ମା ଯଶୋଦା ରହି ଦହି କରି କାନ୍ଦୁଛେ ଆରୁ କହୁଛେ, ରହି ଦହି କରି ଯଶୋଦା କହୁଛେ, ମୋର୍ ପିଲା ବଲୁଥିନି, ଆରେ ମୋର୍ ଖିରି ଘାଲା ଗିନୁ ଯିବା କରେ ଲୁହ ସାମି ଘେନି। ପୁଅ ପୁଅ ବୋଲି ସ୍ତନ ଚିପି ଦେଲା, ଖିରି ଯାଇ ଟୁଡ଼େ ଉଛଲି ଗଲା ରେ, ଖିରି ଯାଇ ଟୁଡ଼େ ଉଛଲି ଗଲା। ବାବୁରେ, ପୁଅ ପୁଅ ବୋଲି ଯେତେବେଳେ ସ୍ତନକେ ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡରେ କ୍ଷୀର ଉଛଲି ଗଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମାକେ ବିପିନର ଲଖା ମୁଡ଼ି ଗଲେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗରେ ନବରଙ୍ଗିଆ ନଟବର। ବାବୁରେ, ଆଜ୍ଞାମାନେ ଆସି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେଇ ମା ସୁରେଶ୍ୱରୀ ମା ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତୁ ଦେବାର। ଏହିପରି ରାଧାକୃଷ୍ଣଙ୍କର ଚରଣ ବିନ୍ଦୁରେ ସଦା ସର୍ବଦା ମନ ଧରଣ ଦେବାର। ଏଇଟା ହଉଛି କଳିଯୁଗ। ଏଇ କଳିଯୁଗରେ ମର୍ତ୍ତ୍ୟମଣ୍ଡଳ ଜନ୍ମ ହୋଇ ଦେବତା ହେଲେ ବି ମରେ ବଲା। ଏଇଟା ହେଲା ମର୍ତ୍ତ୍ୟମଣ୍ଡଳ। ଏନେ ଦେବତା ଜନ୍ମ ହେଲେ ହିଁ ମରସି। କେନ୍ତା କରି ମରବା? କେନ୍ତା ବୋଇଲେ ଯେକୌଣସି ଗଣେଶ ପୂଜା ହଉ, ଦୁର୍ଗା ପୂଜା ହଉ, ବିଶ୍ୱକର୍ମା ପୂଜା ହଉ, ଲକ୍ଷ୍ମୀ ପୂଜା ହଉ, ଯଦି ପ୍ରଥମରେ ମୂର୍ତ୍ତି ସ୍ଥାପନ କର୍ମା, ତାହାକେ ଆସିକିରି ବ୍ରାହ୍ମଣ ଡାକମା ଆର୍ ଜୀବନ୍ୟାସ ମନ୍ତ୍ର ଦେମା। 2-4 ଦିନ ପରେ ଗଲା ପରେ ତାହାକେ ନେଇକିରି ଉହଲେଇ ଦେମା। ବୋଇଲେ ମହାପ୍ରଭୁ ମଲା କି ନି ମଲା? ବାବୁରେ, ତେଣୁ କରି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ, ଏ ମୋ ଜାନିଥା ରାଗିଟା ଆର୍ ମିଛ ମାୟାର ସଂସାର। ରେ ମନ, ଇଟା ମିଛ ମାୟାର ସଂସାର। ଇ ମିଛ ମାୟା ଦୁନିଆରେ ଯଦି ଭଲସେ ଚଲବୁ ବୋଇଲେ ଚଲି ପାରବୁ। ବାବୁରେ, ଇ ପାଞ୍ଚଟା କୁଡ଼ିଆନି ଅଛେ, ଇଥିରୁ ପାଞ୍ଚଟା କଥା ଅଛେ। ଦେଖ, କାଣା ଅଛେ ଜାନଛ? କଳି ଯୁଗ ଚାରି ଅକ୍ଷର, କଳିକେ ଯୁଗ ପାଞ୍ଚ ଅକ୍ଷର। ତ କଳି ଯୁଗକେ ଯଦି ଚଲିକରି ଜୁଗିକରି ଚଲବୁ ତ ଚଲି ପାରବୁ। ଆର୍ କଲିଯୁଗର ହିସାବେ ଚଲବୁ ବୋଇଲେ ନି ଚଲି ପାରେ ବାବୁରେ। ତେଣୁକରି ଚୈତନ୍ୟ ମହାପ୍ରଭୁ କହିଛନ୍, ଏ ମନ ଜାନିଥା ରାଗଟା ମିଛ ମାୟାର ସଂସାର। ଇଟା ମିଛ ମାୟାର ଦୁନିଆ ବାବୁରେ। ମୁଇଁ ମୁଇଁ ବୋଲି ଜଣେ ଦେଖେଇ ହେଉଛୁ, ଭାଉକା ମାରୁଛୁ। ମୁଇଁ ମୁଇଁ ବୋଲି ଯେନ୍ ଦେଖେଇ ହଉଛି ରେ ମନ, ଇଟା ଇ ଯୁଗ ନୁହେଁ ସେ, ଇଟା ହଉଛେ କଲି ଯୁଗ। ଇ କଲି ଯୁଗରେ ମୁଇଁ ବୋଲି ଦେଖେଇ ନି ହେବୁ। ଗୁରସ ଶୁଖିଲା ଯେ କେନେ ପଡଲା? ଆରେ ସେଥିଲାଗି କବି ଏକ ପଦ ଲେଖିଛନ୍। କାଁ ବୋଲି? ଲନ୍‌ଫନ୍ଦିଆ ଜାଲମଲିଆ ଟପଟପରିଆ ଚୋର, ମଧୁଆ ଗଞ୍ଜୁଆ ବେସୁଆ ଯାର ଯେନ୍ତା ସୋର। ପିଲା ତ ଜାନି ଜାନି ହେଇଗଲାନ ଭେସରା, କାଣାକେ ବସିକରି ମିଟିଂ କରବା ଗାଁ ସାରା। ବାବୁରେ, ଆରେ ଗାଇ ଜାନଲେ ଗାନାର ମିଠା, ବାଇରାନ ମିଠା ଟପା। ଗାଇ ଜାନଲେ ଗାନାର ମିଠା, ବାଇରାନ ମିଠା ଟପା। ନାଚି ଜାନଲେ ଚାବର ମିଠା, ସୁଡ଼କର ମିଠା ସଫା। ଜୁଗିର ମିଠା କଷା ପିତା, ଭୋଗିର ମିଠା ଘି। ଆରେ ତତୁଥିଲେ ତତଲା ଚାହା। ଫୁକି ଫୁକି ପିଇବ ହେଲା। ବାବୁରେ, ଆମର ସେ ଦିଦି ଆଉ ସେ ଦାଦା ଘରେ ଆସିକି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା, ଆଚ୍ଛା। ତଥା ସମ୍ମାନ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେ ମା ଦକ୍ଷିଣକାଳୀ ତାଙ୍କ ଚଳାପଥରେ ପୁଷ୍ପବୃଷ୍ଟି କରନ୍ତୁ ଦେବାନ। ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଦେବାନ। ସେଇ ମା ଦକ୍ଷିଣକାଳୀ ତାଙ୍କର ସପରିବାରକୁ ସୁଖମୟ ରଖିଥାନ୍ତୁ ଦେବାନ। ବାବୁରେ, ସଖା, ଏ ମନ ଜାନିଥା ରାଗଟା ମିଛ ମାୟାର ସଂସାର। ଏ ମନ ଜାନିଥା ରାଗଟା ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଜଣେ ଦେଖେଇ ହେଉଛୁ, ଭାଉକା ମାରୁଛୁ ରେ ଫୁଟନି ମାରୁଛୁ। ମୁଇଁ ମୁଇଁ ବୋଲି ଜଣେ ଦେଖେଇ ହେଉଛୁ, ଭାଉକା ମାରୁଛୁ ରେ ଫୁଟନି ମାରୁଛୁ। ଏ ଦିନ ଭାଙ୍ଗି ଯିବା ଲାଡ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥା ରାଗଟା ମିଛ ମାୟାର ସଂସାର। ଏ ମନ ଜାନିଥା ରାଗଟା ଦୁଇ ଦିନିଆ ଖେଲ ଘର। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ। ମାଟିର ବିନା ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ। ବାବୁରେ, ଯେନ୍ ବାପା ଏବଂ ଯେନ୍ ମା ଆମକୁ ନିମନ୍ତ୍ରଣରେ ଡାକିଛନ୍ତି, ତଥା ସେ ବାପାଙ୍କର ଆଶୀର୍ବାଦ ଆମ ଉପରେ ଥାଉ ନାମ ଦେବା। ଏହିପରି ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ସେ ବାପାଙ୍କୁ ଜଲଦି କରି ଭଲ କରିଦିଅନ୍ତୁ ଆନନ୍ଦ ଦେବା। ଏହିପରି ସେ ମାଙ୍କର ଆଶୀର୍ବାଦ ସଦା ସର୍ବଦା ଥାଉ ସେ ବାପାଙ୍କର ଉପରେ ଆନନ୍ଦ ଦେବା। ଆଉ ଏକ ବାର, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଢ଼ା ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟିର ପିଣ୍ଡ ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ବାବୁରେ, ଇ ମନୁଷ୍ୟ ଜୀବନ ଗୁଟେ କେନ୍ତା ଜୀବନ ଜାନଛ? ଗୁଟେ ପାନିର ଫୁଟକାର ସାଙ୍ଗେ ସମାନଟା। ଇଟା ତ ଫଟକଟା ରେ ପିଲା, ଆର୍ ଫଟକରି ଯିବା ଫାଟି। ଇ ମନୁଷ୍ୟ ଜୀବନ ଗୁଟେ ଫଟକରାଟେ ରେ ବାବୁ। ବୁଝିପାରଲ? ବାବୁରେ, ଇ ଫଟକରାଟା କେତେବେଲେ ଫାଟି ଯିବା ଯେ ତୁଇ ଶୁନି ପାଉ। ବାବୁରେ, ଇଟା ତ ଫଟକରାଟା ରେ ପିଲା, ଫଟକରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟକରି ଯିବା ଫାଟି। ସମ୍ଭାଲି କରି ତୁଇ ଧରି ରଖିଥିବୁ ରେ, ଧରି ରଖିଥିବୁ। ସମ୍ଭାଲି କରି ତୁଇ ଧରି ରଖିଥିବୁ ରେ, ଧରି ରଖିଥିବୁ। ବାବୁରେ, ଏ କେତେବେଲେ ହେଇଯିବୁ ମୁର୍କୁଟି, ମୁର୍କୁଟି, ମୁର୍କୁଟି। ଏଇଟା ତ ଫଟକରାଟା ରେ ପିଲା, ଫଟକରି ଯିବା ଫାଟି। ଏଇଟା ତ ଫଟକରାଟା ରେ ପିଲା, ଫଟକରି ଯିବା ଫାଟି। ହରି ହେ, ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ହରି ହେ, ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହା ରୂପ ଯୌବନ ଦେଖି ତାହାର, ଆହା ରୂପ ଯୌବନ ଦେଖି ତାହାର, ଆର୍ କାମ ପାତାର ହୋଇ ଜଳ ଜଳ ଯେ ମନରେ ଭାବନ୍ତି ହରି। ଇ ରାଧିକା ଯୌବନ କାମନ୍ତା ପାଇବି ନାରାୟଣ ନାରାୟଣ ହେ। ବସି ଭାବନ୍ତି ମନ ମୋହନ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଠିକ୍ ନାଇଁ ନ? ହଁ, ହଁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହଁ, ହଁ। କେନ୍ତା କେନ୍ତା ଲାଗି ଯାଉଛେ ସଖା? ଏ ଧୀରେ ଧୀରେ ରେ ମତେ ପାଗଲ ବୋଝା ଲାଗୁଛେ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝା ଲାଗୁଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ରେ ଚୁରେଇ ନେଇଛେ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝା ଲାଗୁଛେ। ଏ ଧୀରେ ଧୀରେ ରେ ମତେ ପାଗଲ ବୋଝା ଲାଗୁଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଲାଜେ ଲାଜେ ରେ ଲାଜେ ଲାଜେ, ଲାଜେ ଲାଜେ ଗୋ ଲାଜେ ଲାଜେ, ଲାଜେ ଲାଜେ ରେ ଲାଜେ ଲାଜେ। ଏ ଲାଜେ ଲାଜେ ହେଇ କରି ମାଇରେ ମୁହଁକେ ତାର୍ ଗାଳି ଦେଉଛେ। ଏ ତାର୍ ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ଏ ରାଧାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଇଛେ। ବାବୁରେ, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମୋର୍ ମାଇକେ କେନ୍ତା କଲେ ପାଇପାରମି, ସେଇ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। କେନ୍ତା କଲେ? ଆରେ କହ ଫଟାଫଟ, କେନ୍ତା କଲେ ମୋର୍ ମାଇକେ ପାଇପାରମି? ସେତାକୁ ଟିକେ ଡାକମା ବୋଲଛ। ସେତାକୁ ବେଲେ? ସେ ଆମର୍ ଦୂତୀ ବୁଢ଼ୀକେ। ଓ ଗୋପପୁର। ହଁ। ହେ ବୁଢ଼ା ବୁଢ଼ୀ ହେଲେ ନ କି ଶୀତ କାକର ବେଲକେ ଡାକମା ବେଲେ ଦୂତୀ ତ ହପ୍ କପ୍ ଜାମ ହେଇଯିବା ପିଲା। ନାଇଁ ବୋ, ଦୂତୀ ବୁଢ଼ୀ ବୋଲଛୁ। ହଁ। ହେଟା ପିଣ୍ଡ ପାଇଛେ। ପିଣ୍ଡ ପାଇଛ କି ପିଦର? ଓ ପିଦର। ବୁଢ଼ୀ ପିଦର ପାଇଛନ୍। ହଁ। ହେଥିର୍ କନ ଦୂତୀ ବୁଢ଼ୀ ବସନ ବୋଲେ। ଏ ବା, ନାଇଁ କହ ତ। ନେଲେ ୟଙ୍ଗ ଅଛନ୍ କାଁ ଟିକେ? ନାଇଁ କହ ତ, ଏକବାର ୟଙ୍ଗ ଅଛେ। ୟଙ୍ଗ ହେନ୍ତା ଥିସନ୍ କେଁ? ହଁ, ହଁ। ମାନେ ଠିକ୍ ଅଛନ୍ ତ, ଆମର କାମ କବାର କରି ପାରବେ? କ୍ୱାଲିଟି ଅଛେ। ତାହେଲେ ଡାକିଦେମା। ହଁ, ହଁ। ନାଇଁ କି ନି? ହଁ। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆଜି ଯମୁନା କୂଳରେ ଆରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆର୍ ହେତେ ଦେଲେ ଭରମି ଦେଉଛେ ରାତି ଗୋ। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି। କାଁ ହେଲା? କାଁ ହେଲା? ତତେ ଚମକେଇ ଦେନି? ନାଇଁ, ନାଇଁ, ମୁଇଁ ରାତିରେ ଯଦି ହେତେଇ ଦେଲେ, ସେ ଛୁଆମାନେ ଶୋଇଦେଲେ କେନ୍ତା ଚମକିସନ୍ କି? ହେନ୍ତା ଚମକି ଦେସି ମୁଇଁ। ବାବୁରେ, ଆରେ ହେତେ ଦେଲେ ଭରମି। ବାବୁରେ, ଆମର ଫପ୍ସିର ସେ ସୀତାରାମ ଏବଂ ତାଙ୍କର ସପରିବାରକୁ ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାର। ସେ ମା ଦକ୍ଷିଣ କାଳୀ ତାଙ୍କ ଚଳାପଦରେ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ତାଙ୍କର ସକୁଟୁମ୍ବେ ସୁଖମୟରେ ଥାନ୍ତୁ ଆନନ୍ଦ ଦେବାର। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି ଗୋ। ହେ ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆସ ଗୋ, ଆସ, ଆସ ରେ ଆସ, ଆସ ମୋର ଦୂତୀ। ସଖା ହୋ। ଆରେ ଧାଜଘୁରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥାଏ ରେ, ଆର୍ ଦେଖି ମୁଲୁର ମୁଲୁର ହସୁଥାଏ। କାଣା ଭାବୁଥାଏ ଯେ, ନି ଜାନି ପାରଲ? ନି ଜାନି ପାରନି ସଖା। ହେ ଭଗବାନ, ପିଲା କଲିଆଟା, କଲିଆ ଟୋଟର ହେଇଛେ ବୁଆ ଗୋ। ବାବୁରେ। ହେନ୍ତା ବୋଲା। ଇ କଲା ବୋଲିକରି ମତେ ମାନିଲେ। ହଁ। ହେନ୍ତା ବୋଲିକରି କି ମତେ ଡରିକରି ମାନିଲେ? ନାଇଁ, ନାଇଁ, ତତେ କଲିଆଟା ବୋଲିକରି। ମତେ କଲିଆଟା ବୋଲେ। ଆରେ ଯଦି ମୁଇଁ କଲା ବୋଲେ, ହେ ମୁଡ଼ର ବାଲ ତ କଲା, ହେ ମୁଡ଼ର ବାଲ କଲା ଯଦି ଠାଟୋ ନାଇଁ ହେଇ ଦେତେ। ନାଇଁ, ନାଇଁ, ତୋର ବାଲ ପୁରା ଧୁବଲା ହେଇଯିବ। ଯଦି କଲା କେହକେ ଘୃଣା ଅଛେ ବେଲେ, ହେ ମୁଡ଼ର ବାଲକେ ରୁଖି ନି ଦେତେ କା? ଆର୍ ବି ଯଦି କଲା ଆଖିର ପତିଆ, ଏ ଆଖିର ପତିଆକେ ରୁଖି ଦେତେ କି ନି? ନାଲେ ଇନୁ କାଟିକରି ଫେକି ଦେତେ। ବାବୁରେ, କଲା ତ ଆଖିର ପିତୁଳା ବି, ଏ ଆଁଖ ଯେନ୍ ଦେଖୁଛୁ। ଏ ଆଁଖ ଦୁଇଟାକେ ଟାଡ଼ି ଦେତେ କି ନି? ଟାଡ଼ି ନି ଦେଲେ। ଦେଖତି ହେ କେନ୍ତା ଦିଶତେ ହେତକେ। ସେମକୁ କେନର ବାଉରି ଜୋଖେ ବୋଲତେ ହେତକେ। ବାବୁରେ, ଆକ ଧାଜଘୁରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥାଏ ରେ, ଦେଖି ମୁଲୁର ମୁଲୁର ହସୁଥାଏ। ପାରିଥିଲା ଯେନ୍ ଢଲିଆ ଖୁସାରେ, ଗୁଲାପ ଫୁଲଟେ ବେଟି ନେଉଥାଏ ଗୋ। ପତ୍ରୀ ମାଲି ତାର ଝଲ କରୁଥାଏ। ଯେନ୍ ଆଡୁ ନାପି ଦେବୁ ଚାର୍ ଆଙ୍ଗୁଲ ହୋଏ। ଯେନ୍ ଆଡୁ ନାପି ଦେବୁ ଚାର୍ ଆଙ୍ଗୁଲ ହେବା ହୋ। ତୁଇ ବୋଲିକରି କେନ୍ତା କରି ସମ୍ଭଲେଇକରି ଥିଲି ରେ ବୁଆ। ହଁ, ହଁ। ମୁଇଁ ଖାଲି ଚାର୍ ଆଙ୍ଗୁଲ ଖାଲି ଦେଖି ଦେଖି। କାଁ କରିଥିତୁ? ହଏ, ହଏ। ଘିଚିକିରି ଉଡ଼ିଥିତୁ। ହେଥିର୍ ଗୁଣ ପୁଅ ତତେ ମୁଇଁ ନି ନେଇ ସାଙ୍ଗେ। ହେଁ? ତନେ ଠିଆ ମାର ଖାଇବୁ କିନି? ହଏ। ବାବୁରେ। ଆଗ ପତ୍ରୀ ମାଲି ତାର ଝଲ କରୁଥା। ଆଗ ତାର ବିନା ଧନ, ଆରେ ନାଇଁ ବୁଝେ ମନରେ, ନାଇଁ ବୁଝେ ମନ। ଆଗ ତାର ବିନା ଧନ, ଆରେ ନାଇଁ ବୁଝେ ମନରେ, ନାଇଁ ବୁଝେ ମନ। ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ମୁଇଁ ତାର ଘରେ ହଲିଆ ରହେତି ଗୋ। ଏ ବା, ହେଁ? ତୁଇ ଯଦି ହଲିଆ ରହେତୁ। ହଁ। ହଁ, ଯଦି ହଁ, ତୁଇ ବି ଯଦି ହଁ ବୋଲତୁ ବୋଲେ ମୋର୍ ତୋର ପଛରିଆ ରଖତୁ ବୋ। ମୁଇଁ ଓହଲିଆ ରହେମି, ଆଉ ତତେ ଫେର୍ ପଛଲିଆ ରଖମି, ମୁଇଁ କାଣା ଆର୍ ପାଏମି? ନାଇଁ, ନାଇଁ, ତୁଇ କାମ କର, ମୁଇଁ ଖାତେ ଯିମି। ଓ, ମୁଇଁ କାମ କରମି, ତୁଇ ଖାଇବୁ। ହଁ। ମୋର୍ ପଛଲିଆ ତୁଇ ରହେବୁ ତ? ହଁ, ଠିକ୍ ଅଛେ ସିନେ। ବାବୁରେ, ସଖା। ବାବୁରେ, ହେ ଯଦି ହଁ କରତା ବଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବଲେ ମୁଇଁ ହଲିଆ ରହତି। ଆରେ ଆସ ଗୋ, ଆସ, ଆସ ଗୋ, ଆସ ଗୋ, ଆସ ମୋର ଦୂତୀ। ବାବୁରେ, ଆମର ସୀମା ମାଝୀ ସେ ଶିଶୁପୁତ୍ରୀଙ୍କୁ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କ ଚରାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ଆନନ୍ଦ ଦେବାର। ସେଇ ମା ଦକ୍ଷିଣ କାଳୀ ତାଙ୍କର ଚରାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହେ ଯଦି ହଁ କରତା ବଲେ ମୁଇଁ ରାନୀ ବନାତି ଗୋ। ହେ ଯଦି ହଁ କରତା ବଲେ ମୁଇଁ ରାନୀ ବନାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ, ଆସ, ଆସ ଗୋ, ଆସ ଗୋ, ଆସ ମୋର ଦୂତୀ। ସଖୀ, ସଖା, ସଖା। ଦୂତୀକେ ଡାକଲା ସୁରେ ହେଇଯାଏସି ହେନ୍ତା। ମତେ ସଖୀ ବୋଲଦେଲ। ହଁ, ଛୁଆ ଲୋକର କଥାକେ ଧରସ କାଁ, ଏଟା ଗୁଟେ କଥା ଯେ। ଆର୍ ଗୁଟେ ସଖା। ଆଗୋ ସାଙ୍ଗ ସାଥିର ଭେଲି ରେ ଥାଗି ଗୋ, ମୁଲକି ହସେ ମୋର ରାଧିକା ଲାଗି। ଆରେ ଭାବୁଛେ କା ମୋର କର୍ମେ ନାଇଁ। ଏ ବା ତୋର କର୍ମେ ଅଛେ, ଏ ବା, ଉଠ। ଅଛେ। ତୁଇ ଯେନ୍ ପ୍ରକାରରେ ଯେନ୍ ପଡୁଛୁ ଯେ ଛେତକା ହେଇକରି। ସଖା। ଆଗୋ ସାଙ୍ଗ ସାଥିର ଭେଲି ରେ ଥାଗି ଗୋ, ମୁଲକି ହସେ ମୋର ରାଧିକା ଲାଗି ରେ, ଭାବୁଛେ କା ମୋର କର୍ମେ ନାଇଁ। ଆସ ଦୂତୀ ଗୋ ଆଣବ ଜାଗି, ନାଇଁ ହେଲେ ମୁଇଁ ନାଇଁ ପାରେ ରହି ରେ, କାକେ କହେମି କଥା ଯାଇ। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ମୋର ଭାବୁଛେ ରାତି ଗୋ। ଏ ଧନ ଉଗ୍ରସେନ ବସି ରେ ଭାବୁଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ସଖା, ଏନ୍ତା କରି ଡାକଲେ, ସକାଳ ପା ଡାକଲେ ବି ସଜନୀ ଘରେ ନାଇଁ ଆସ। ଟିକେ ଭଇଁରି ହେଇଗଇ ଯିବେନ। ହଁ, ହଁ, ବୁଢ଼ା ବୁଢ଼ୀ ହେଲେନ। ଭଡ଼େ ଭଡ଼େ କେ ଡାକ, ନାଇଁ କି ନି? ଆର୍ ଦିଦି ଘର ମନସ୍କାମନା ପୂର୍ଣ୍ଣ କରବା। ଦିଦି, ଗୁଟେ ଦିଦି ଆସିକରି କହିଥିଲେ, ବାବୁରେ, ବଂଶୀ ବାଲେ, ମୁରଲୀ ବାଲେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ହେ ମୋର ରାଗୀର ସାଙ୍ଗେ ମୋର ମୁଲାକାତ କରିଦେ। ହେ ମୋର ରାଗୀର ସାଙ୍ଗେ ମୋର ମୁଲା ବାବୁରେ, ସଖା, ବଂଶୀ ବାଲେ, ମୁରଲୀ ବାଲେ, ବଂଶୀ ବାଲେ, ମୁରଲୀ ବାଲେ, ମୋର ରାଇ ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଇ ସାଙ୍ଗେ ମୋର ମୁଲାକାତ କରିଦେ। କେନ ସତେ ରହି ଜାଗିଛେ, ପତା ପତା ତାର ନାଇଁ ପାଉଛେ। କେନ ସତେ ରହି ଜାଗିଛେ, ପତା ପତା ତାର ନାଇଁ ପାଉଛେ। ହେ ପ୍ରଭୁ କରିଦେ, କରିଦେ, କରିଦେ। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ, ମୁରଲୀ ବାଲେ, ବଂଶୀ ବାଲେ, ମୁରଲୀ ବାଲେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଇର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ଏପଟେ ସମୟ ବି ହେଇଯାଉଛେ, ଆମେ ଆଗକେ ଯିବାକେ ପଡବା। ଆସରେ କପଡ଼ା ଦୁତିକା ନାରୀ, ଆସର କରେ ନାରଦ ଥିଲେ ଯେପରି। ଆସରେ କପଡ଼ା ଦୁତିକା ନାରୀ, ଆସର କରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମ ବାଣୀ। ଆର୍ ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ଅନଙ୍ଗ ଖେଳା ଭଗାରୀ ଦୁତି ଚତୁରୀ। ସଖା, ଯଦି ଦୁତି ଘରେ ଆସବେ, ମତେ କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବୋଲି କହେବ? କାଁ ବୋଲି, ବାବୁ ଡାକୁଥିଲା ବୋଲେ। ଆରେ ବାବୁ ବୋଲେ ଅନେକ ବାବୁ ଅଛନ୍, କେନ୍ ବାବୁ ନିକେ ଗଲେ କାହିଁ ନି ହୋ? ହେ ବାବୁ କାଁ ବୋଲୁଛେ ମୁଇଁ? ୱା, କୁରମୁଠା ପାରି ଦେଲାନ ରେ। ବାବୁରେ, ସେ ନାନା ଝର ଆମର ଉମାକାନ୍ତ ଭାଇ, ସେ ଭାଇ ଆଗେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ମା ଦକ୍ଷିଣ କାଳୀ ମା ସୁରେଶ୍ୱରୀ ତାଙ୍କୁ ଗଣ୍ଡ ଘରେ ରଖିଥାନ୍ତୁ ଆନନ୍ଦବାର, ତାଙ୍କ ଚଳାପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାର। ଅଭିକବାର ବାବୁରେ, ଆରେ ଯାଇ ଫୁଲ ରେ, ଆରେ ଯାଇ ଫୁଲ, ଆରେ ଥାଲିରେ ଭାଙ୍ଗିଲି ପାନ, ଥାଲିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲ ରେ, ଆରେ ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ଆରେ ସତେ ଯାଇ ଫୁଲ ଥାଲିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କାଁ ଛନ ଛନ, ରାଧାର ଲାଗି ମନ କାଁ ଛନ ଛନ। ଯାଇ ଫୁଲ ରେ, ଆରେ ଯାଇ ଫୁଲ ସମିଆ ବିତି ଗଲାନ। ସତେ ଯାଇ ଫୁଲ ସମିଆ ବିତି ଗଲାନ। ଆହାରେ ମୋର ଧନ କୁହିଲା ଛତି, ଆହାରେ ମୋର ଧନ କୁହିଲା ଛତି, ଯାଇ ଫୁଲ ରେ ଭର୍ମିତିନି ଗଲା ରାତି। ତମକୁ ଯାଇ ଫୁଲ ଭର୍ମିତିନି ଗଲା ରାତି। ଆହାରେ ମୋର ଧନ କସି ଡୁମିର, ଆହାରେ ମୋର ଧନ କସି ଡୁମିର, ଯାଇ ଫୁଲ ରେ, ସତେ ଯାଇ ଫୁଲ ହେଲା ସମିଆର ବତର, ସତେ ଯାଇ ଫୁଲ ହେଲା ସମିଆର ବତର। ଆହାରେ ମୋର ଧନ କସି ମାଖନ, ଆହାରେ ମୋର ଧନ କସି ମାଖନ, ଯାଇ ଫୁଲ ରେ, ସତେ ଯାଇ ଫୁଲ ଦିଶୁଛ ଚିକନ ଚାକନ, ଆର୍ ସତେ ଯାଇ ଫୁଲ ଦିଶୁଛ ଚିକନ ଚାକନ। ଆର୍ ମତେ କହୁଛେ ବୋଲି ନାଇଁ ଦେବ ଗାଲି, ଆର୍ ମତେ କହୁଛେ ବୋଲି ନାଇଁ ଦେବ ଗାଲି, ଦେବେନ ଢଉଲିଆ ହୋ ପଛେ ମରୁଥିବ ଭାଲି। ସତ ହୋ ପିଲା ପଛେ ମରୁଥିବ ଭାଲି। ଆହାରେ ମୋର ଧନ କୁହା ବାଗନ, ଆହାରେ ମୋର ଧନ କୁହା ବାଗନ, ଇ ଦେବେନ ଘରେ ହୋ ଦେସନ ଖାଲି ଲେଥା ତୁନ। ସତ ଯାଇ ଫୁଲ ସମିଆ ବିତି ଗଲାନ।